ଜୁହାର, ଜୟ ମା ସମଲେଇ। ଫେର୍ ଗୁଟେ ନୂଆ ବ୍ଲଗ୍‌ରେ ଆପଣମାନଙ୍କୁ ସ୍ୱାଗତ। କେନ୍ତା ଅଛନ୍ ଆପଣମାନେ? ଭଲସେ ଥିବେ, ଏତ୍କି ମୁଇଁ ଭଗବାନ ଠାନେ ଆପଣମାନଙ୍କ ଲାଗି ପ୍ରାର୍ଥନା କରୁଛେଁ। ତ ମୋର୍ ବ୍ଲଗ୍ ମୂଲୁ ଲାଷ୍ଟ ଯାକ ଦେଖୁନ୍, ସ୍କିପ୍ ନି କରି କରି। ଆଜିର ବ୍ଲଗ୍ କେନ୍ତା ଲାଗ୍ବା ଯେ କମେଣ୍ଟରେ କହେବେ, ଆଉ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଆମେ ନାଇଟ୍ ଡ୍ୟୁଟି କରିଥିଲୁ, ତ ଆଜ୍ଞା ଆସିକରି ଶୁଇ ପଡ଼ଲେ। ମୁଇଁ କହିଲି ବ୍ରଶ୍ କରି କରି ଆଇବ ଯ, ନାସ୍ତା ବନଉଛେଁ, ତ ଖାଇକରି ଶୁଇବ କହିନି, ସେ ନାଇଁ ମାନଲେ। ସକାଲୁ ସକାଲୁ ଆସିକରି ଭାବଲି ଯେ କିଛି ଗୁଟେ ନାସ୍ତା କରୁ, କାଣା କର୍ମା, କାଣା କର୍ମା କହୁଥିଲି। ଆଉ ସିମିଆ ଟିକେ ଥିଲା, ତ ସିମିଆ ଟିକେ ସେଟା ବନାବାର୍ ଲାଗି ଗ୍ୟାସ୍ ଅନ୍ କରୁଛେଁ ଏବେ ବର୍ତ୍ତମାନ। ତାପରେ କଢ଼େଇଟା ବସେଇ ଦଉଛେଁ, ଦେଖି ପାରୁଥିବେ ଭିଡିଓରେ। ଆଉ ମାନେ ବହୁତ ଭୋକ୍ ଲାଗୁଥିଲା, ନାଇଟ୍ ଡ୍ୟୁଟି କରିଥିଲୁ, ଇଟା ଚିନି ଡବା। ତ ନାଇଟ୍ ଡ୍ୟୁଟି କଲା ପରେ ତ ବହୁତ ଭଲ୍ ଲାଗ୍ସି। ଇଏ ସକାଲେ ଟି ଦେଇଥିଲା, ଲେକିନ୍ ମତେ ଇନର୍ ଟି ଟିକେ ଏତେ ପସନ୍ଦ ନି ଲାଗେ। ତ ସେଥିନ ଲାଗି ଆସୁନ୍ ସାର୍, ବ୍ରଶ୍ ନି କରିନ, ଆଉ ପହେଲା ନାସ୍ତା ବନେଇ ଦେସି, ତାପରେ ବ୍ରଶ୍ କର୍ମି ବୋଲିକରି ଭାବଲି। ଆଉ ଗ୍ୟାସ୍ ଅନ୍ କରିଛେଁ, କଢ଼େଇ ବସେଇଛେଁ, ଦେଖି ପାରୁଥିବେ। ଆଉ ଏବେ ତେଲ୍ ଚୁଟା ଖୋଲୁଛେଁ, ଦେମି ତେଲ୍ ରୁକି କରି। ତାପରେ ତ ସିମିଆ ଘାଣ୍ଟି ଦେମା। ସିମିଆ ଘାଣ୍ଟି ସାରଲା ପରେ ତ ହେଇ ସାରଲା ପରେ ଆମେ ଯିମା ବ୍ରଶ୍ କରି। ବ୍ରଶ୍ କରି କରି ଆସ୍ଲେ ଖାଏମା ସିମିଆ। ତାପରେ ବହୁତ ବି ଝୁମରା ଲାଗୁଥିଲା, ଏପରି ଝୁମରା ଲାଗୁଥିଲା ଯେ କହି ନି ପାରେ। ତ ଆଜି ଫିର୍ ସଣ୍ଡେ ଏ, ତ ଲେଟ୍‌ରେ ଟିକେ ବି ଶୁଇଲେ ଚଲବା ବୋଲି ଭାବୁଥିଲି। ତ ଏଇଟା ସିମିଆ ଦେଖି ପାରୁଥିବେ, ବେଶୀ ନି ଥାଇ, କମ୍ ଥିଲା। ତ ମୁଇଁ ଏଇଟା ତେଲ୍ ଦେଇଥିନି, ତାର ଉପରେ ଏଇଟା ସିମିଆ ଦେଇ ଦଉଛେଁ। ବୋଇଲେ ଟିକେ ହେଲେ ବି ପେଟ୍ ପୁରଲେ ତ ବହୁତ କିଛି ଏ। ଆଘ ଜାଣା କହେସନ୍ କି ମାନେ ମନ୍ ଶାନ୍ତି ହେଲେ ସବୁ କିଛି ଭଲ୍ ଏ ବୋଲିକରି କଥାରେ ବି ଅଛେ। ତ ସିମିଆକେ ଘାଟି ଦେଇ ସାରଲା ପରେ ଆଉ ସିମିଆ ଖାଏମା ଆଉ କାଣା। ସୋ ଫାଇନାଲି ନାସ୍ତା ରେଡି ହେଇଗଲା। ମୁଇଁ ସର୍ଭ କରୁଛେଁ, ଆଜ୍ଞା ମୋବାଇଲ୍ ଦେଖୁଛନ୍, ଦେଖି ପାରୁଥିବେ ଭିଡିଓରେ। ତ ମୁଇଁ କହେଲି ତାହାକୁ ଖ ବୋଲିକରି, ହେଲେ ସେ ଖାଏବାର୍ ନି। ଆଗରୁ ବି ଦେଇ ଦେଇଛେଁ ତାହାକୁ, ମାନେ ଗିନାରେ ଆଉ ଚାମୁଚ ଗୁଟେ ଦେଇଥିନି ତାହାକୁ, ଖ ଖ କହୁଛେଁ। ସେ ମୋବାଇଲରେ ବେଶୀ ବିଜି ରହୁଛନ୍, ମୋବାଇଲର ଲାଗି ବେଶୀ ବିଜି। ତ ଏବେ ବର୍ତ୍ତମାନ ଖାଏବାର୍ ଲାଗି ଯାଉଛନ୍, ମୋବାଇଲକେ ଖସରେଇ ଦେଇକରି, ଦେଖି ପାରୁଥିବେ। ତ ଖାଏବାର୍ ଲାଗି ବି କେତେ ଖୁସାମତ, ଯେନ୍ଟା କି ତାହାକୁ ଭୋକ୍ ନି ଲାଗୁଥିବା କାଏଁ ହେଲେ, ମତେ ତ ବହୁତ ଭୋକ୍ ଲାଗୁଥିଲା। ତ ଆଜିର ବ୍ଲଗ୍ ଏତ୍କି। ତ ଆମର୍ ସିମିଆର ରେସିପି କେନ୍ତା ଲାଗଲା ଯେ କମେଣ୍ଟ କରି କରି ଜଣାବେ। ଆଜିର ବ୍ଲଗ୍ ଏତ୍କି, ବାଏ, ନେକ୍ସଟ ଭିଡିଓରେ ଦେଖା।